हेलो मेरे प्यारे देशवासियों, 18 ତାରିଖ ଜୁଲାଇ, 18th, Friday, ଶୁକ୍ରବାର ଦିନର କରେଣ୍ଟ ଆଫେୟାର ଦେଖୁଁ। ଆଉ କରେଣ୍ଟ ଆଫେୟାର ଦେଖବାର ଆଗରୁ ଯେନ୍ତା ଆମର ଗୁଟେ ଗୁଟେ ଆନାଉନ୍ସମେଣ୍ଟ ଥିସି, ଏଥରର ଆନାଉନ୍ସମେଣ୍ଟ ହେଲା ଯେ ଆମର RI exam ଯେନ୍ଟା ଅଗଷ୍ଟ 1ରୁ ଧରି କରି ସେପ୍ଟେମ୍ବର ମାସ ପୁରା, ଅଗଷ୍ଟ ଟୋଟାଲ, ସେପ୍ଟେମ୍ବର ଅଧା ଏନ୍ତା ହେଇକରି କଣ୍ଡକ୍ଟ ହେବାର ଲାଗି ଯାଉଛେ। ଆଉ CBT exam ହେବା। All the very best. ଆଉ ଆମର ଯଦି କରେଣ୍ଟ ଆଫେୟାରକେ ରିଗରସଲି ଫଲୋ କରୁଛୁଁ ଆମେ, ତ ତାର ନୋଟ୍ସ ଯେନ୍ଟା ଆମେ ବନାବାର ଲାଗି ସବୁବେଲେ କହେସୁଁ, ହେ ନୋଟ୍ସର ଆଉ ବି ସର୍ଟେଷ୍ଟ ଭର୍ସନ ବନି ପାରସି। ଆଉ ବି ସର୍ଟେଷ୍ଟ ଭର୍ସନ କେନ୍ତା? ମୁଇଁ ଯଦି ଗୁଟେ ମନ୍ଥର ନୋଟ୍ସକେ କନସୋଲିଡେଟ କରି କରି ଗୁଟେ ଖାତାରେ ରଖିଛେଁ, ତ ତାର ଜିଷ୍ଟ ଅର ତାର କ୍ରକ୍ସ, ତାର ଜିଷ୍ଟ ଯେନ୍ଟା ଅଛେ, ଜିଷ୍ଟ ବୋଇଲେ ହଉଛେ ତାର ପୁରା ସର୍ଟର ଭର୍ସନ, ଯେନ୍ତା କି ଗୁଟେ ଲାଇନକେ ସୋର ରଖବାର ଲାଗି ଗୁଟେ ୱାର୍ଡକେ ସୋର ରଖଲେ ବି ସେ ଲାଇନଟା ସୋର ରହିଯାଏସି ଆମର। ଏନ୍ତା ଗୁଟେ ଗୁଟେ ୱାର୍ଡ, ଗୁଟେ ଗୁଟେ ୱାର୍ଡ କରି କରି ବହୁତ କମ ସ୍ପେସ ଭିତରେ ଗୁଟେ ନୋଟ୍ସଟେ ବନଉ, ଆଉ ସେ ନୋଟ୍ସକେ ରିପିଟେଡଲି ରିଭିଜନ କରୁ। ରିପିଟେସନ ହିଁ ଗୁଟେ ଜିନିଷକେ ସୋର ରଖବାର କି ଏ ପିଲେ, ଆଉ ସେ ରିପିଟେସନକେ ଆମେ ଏନ୍ତା କରି କରି ଆଚିଭ କରି ପାରମା। ଆଉ ଯଦି କିଏ ଗୁଟେ ନୋଟ୍ସ ନି ବନେଇ ଆମର କରେଣ୍ଟ ଆଫେୟାରର କି ଅଲଗା କେନ୍ସି ବି କରେଣ୍ଟ ଆଫେୟାରର, ବେଲେ ଫ୍ରମ ଟୁଡେ ଅନୱାର୍ଡସ ତାକେ ନୋଟ୍ସ ବନାବାର ଲାଗି ରିକ୍ୱେଷ୍ଟ ରହେଲା ଫ୍ରମ କୌଶଲ ଷ୍ଟଡି ସେଣ୍ଟର, ବଲାଙ୍ଗୀର। ଠିକ୍ ହେ? Then question number 1, which of the following option is correct about Bolivia? ବୋଲିଭିଆର ବାବଦରେ କେନ୍ଟା କରେକ୍ଟ ଅପସନ ବୋଲି କହୁଛେ। ଆମେ ଏଇଟା ମ୍ୟାପ ବେସ୍ଡ କ୍ୱେଶ୍ଚନ ହେ, ତ ଆମେ ମ୍ୟାପରେ ହିଁ ଶିଖବାର ଲାଗି ଟ୍ରାଏ କରୁ। ବୋଲିଭିଆ ଅଛେ ସାଉଥ ଆମେରିକା ବାଲା ଗୁଟେ କଣ୍ଟ୍ରି। ସାଉଥ ଆମେରିକା, ଏନ୍ତା ସାଉଥ ଆମେରିକାର ମ୍ୟାପ ହେ, ଆଉ ସାଉଥ ଆମେରିକା ବାଲା ଗୁଟେ କଣ୍ଟ୍ରି ହଉଛେ ବୋଲିଭିଆ। ଏକ୍ଜାକ୍ଟଲି ଅଛେ କେନ୍ନ ବୋଲିଭିଆ? ବୋଲିଭିଆ ଅଛେ ଲ୍ୟାଣ୍ଡ ଲକ୍ଡ କଣ୍ଟ୍ରି ହେ, ଆଉ ଇ ଜାଗାରେ ଅଛେ ଏନ୍ତା ବୋଲିଭିଆ। ବୋଲିଭିଆ ଯଦି ଇନ ଅଛେ, ତ ଇତାର ସାଇଡରେ ଯେନ୍ଟା ଅଛେ, ଏଇଟା ହଉଛେ ବ୍ରାଜିଲ। ଏଇଟା ପୁରା ଇ ଲୋକେସନଟା, ଏଇଟା ହଉଛେ ବ୍ରାଜିଲ। ଠିକ୍ ଅଛେ? ତ ଆମକୁ ଏତକି ଇନଫରମେସନରେ ହିଁ ବୋଧେ ଲାଗୁଛେ ଆମର ଅପସନ ଅଲରେଡି ଆମେ ଚୁଜ କରି ପାରମା କି land locked country of South America. ତ ଅପସନ ତ ଚୁଜ ହେଇଗଲା, ବଟ ଅପସନ ଏକ୍ସାମିନର ଇଟା ଏକା ଦେବା ବୋଲି ତ ଆମେ ନାଇଁ ଜାନି। ତ ଅଲଗା ଅପସନର ଲାଗି ବି ବର୍ଡରିଂ ନେସନ କାଣା କାଣା ବନବେ ବୋଲିଭିଆର? ଏଇଟା ହଉଛେ ବ୍ରାଜିଲ। ବ୍ରାଜିଲର ସାଇଡରେ ଯେନ୍ଟା ବୋଲିଭିଆର କଣ୍ଟ୍ରି ଅଛେ, ଏଟା ହଉଛେ ପେରୁ। ପେରୁର ତଲକେ ଅଛେ ଯେନ୍ଟା, ଏଟା ଇନୁ ଷ୍ଟାର୍ଟ ହେଇଛେ, ଏନ୍ତା ହେଇକରି ଚିଲି, ଏନ୍ତା ଲମ୍ବା କଣ୍ଟ୍ରି ଚିଲି। ଇନ ଅଛେ ବଢ଼େଟା ଗୁଟେ ଆର୍ଜେଣ୍ଟିନା। ଇନ ଦୁଇଟା ଅଛେ, ଇଆଡ଼ରଟା ହଉଛେ ପାରାଗୁଏ, ପାରାଗୁଏ, ଆଉ ଏଇଟା ହଉଛେ ଉରୁଗୁଏ। ଉରୁଗୁଏ, ପାରାଗୁଏ, ଏଇଟା ହଉଛେ ଆର୍ଜେଣ୍ଟିନା। ତ ଆମେ ବୋଲିଭିଆର, ବୋଲିଭିଆ ଏଇଟା ଲିଖିଦଉ, ମେନ୍ ଭିଲିୟନ ତ ଏଇଟା ହେ। ବୋଲିଭିଆ, ଏଇଟା ଚିଲି। ତ ଇ ବୋଲିଭିଆର ଯେନ୍ ବର୍ଡରିଂ ନେସନ ଅଛେ, ସେଥିରେ ପେରୁକେ ଇନକ୍ଲୁଡ କର୍ମା, ବ୍ରାଜିଲକେ ଇନକ୍ଲୁଡ କର୍ମା, ପାରାଗୁଏକେ ଇନକ୍ଲୁଡ କର୍ମା ଆଉ ଚିଲିକେ ଇନକ୍ଲୁଡ କର୍ମା। ତ ବ୍ରାଜିଲ, ପାରାଗୁଏ, ଆର୍ଜେଣ୍ଟିନା, ଆର୍ଜେଣ୍ଟିନା। ତ ବ୍ରାଜିଲ, ପାରାଗୁଏ, ଆର୍ଜେଣ୍ଟିନା, ଚିଲି ଆଉ ପେରୁ, ଏତକି କଣ୍ଟ୍ରି ବର୍ଡର କରସନ୍ ବୋଲିଭିଆକେ। ଆଉ ବୋଲିଭିଆର ଯେନ୍ଟା କ୍ୟାପିଟାଲ ହେଇଗଲା, ସେ କ୍ୟାପିଟାଲ ହଉଛେ ଲା ପାଜ। La Paz is the capital of Bolivia. La Paz is the capital of Bolivia. କଣ୍ଟ୍ରିର କରେନ୍ସି ଯଦି ହିସାବ କର୍ମା ବେଲେ ହଉଛେ ବୋଲିଭିଆନୋ। ଏଇଟା ନାଇଁ ପଡ଼େ କେବେ ବି, କାଏଁଥିର୍ ଲାଗି ବୋଲିଭିଆନୋ ବୋଲି ଲେଖା ହେଇଛେ, ତ ବୋଲିଭିଆନୋ, ବୋଲିଭିଆର ଏକା ହେଇଥିବା, ସବେ ଜାନି ପାରବେ, ଏଥିର୍ ଲାଗି ନାଇଁ ପଡ଼େ। କ୍ୟାପିଟାଲ ହେଲା ଲା ପାଜ। ଲା ପାଜ ଆଡମିନିଷ୍ଟ୍ରେଟିଭ କ୍ୟାପିଟାଲ ହେ, ଆଉ ସୁକ୍ରେ ଯେନ୍ଟା ହେଟା ହଉଛେ SUCRE, ଏଟା ହଉଛେ ତାର କନଷ୍ଟିଟ୍ୟୁସନାଲ କ୍ୟାପିଟାଲ। ଠିକ୍ ହେ? Then question number 2, the Group of Friends, Group of Friends initiative launched in UNSC. UNSC ବେଲେ ଇହାଦେ କାଣା? UNSC ବେଲେ ହଉଛେ ୟୁନାଇଟେଡ ନେସନ। UN ଯେନ ବି ଲେଖା ହେଇଥିସି, ଏଟା ୟୁନାଇଟେଡ ନେସନ ଲେଖା ହେଇଥିସି ଆମର କରେଣ୍ଟ ଆଫେୟାରରେ। United Nations Security Council, Security Council ହଉଛେ ଆମର UNSC। ଆଉ ଯେନ୍ ପ୍ରେସିଡେନ୍ସି ଥିଲା UNSC ର, ଯେନ କି ଗ୍ରୁପ ଅଫ ଫ୍ରେଣ୍ଡସ୍ ବୋଲି ଗୁଟେ ଅର୍ଗାନାଇଜେସନଟେ ଅର ଅନଅଫିସିଆଲ ପ୍ଲାଟଫର୍ମଟେ, ଇନଫର୍ମାଲ ପ୍ଲାଟଫର୍ମ ବୋଲି କରି କୁହାହେବା, ଅନଅଫିସିଆଲ ଅର୍ଗାନାଇଜେସନ ଗୁଟେ ଗ୍ରୁପ ଅଫ ଫ୍ରେଣ୍ଡସ୍ ବୋଲି ଏଟା ଏଷ୍ଟାବ୍ଲିଶ କରାହେଲା ଅର ଲଞ୍ଚ କରାହେଲା। ହେତେବେଲେ UNSC ର ପ୍ରେସିଡେନ୍ସିପ ଅର ପ୍ରେସିଡେନ୍ସି ଇଣ୍ଡିଆର ପାଖେ ଥିଲା। ଆଉ the year was 2022। 2022 ରେ ଗ୍ରୁପ ଅଫ ଫ୍ରେଣ୍ଡସ୍ ବୋଲି ଆମର 40ଟା UN countries, 40 UN ନେସନ୍ସକେ ଆମେ ଆପ୍ରୋଚ କଲା ଆଉ ସେମାନେ ଗ୍ରୁପ ଅଫ ଫ୍ରେଣ୍ଡସ୍ କେ ଜଏନ କରିଥିଲେ। ଠିକ ହେ। Then, a liquid fueled surface to surface missile having a range of 700 to 900 kilometer successfully test fired from Chandipur, Odisha. Which of the following missile this description correctly matches? ଏଟାର କ୍ୱେଶ୍ଚନ ରେ ଟିକେ ଚେଞ୍ଜ ଅଛି। ମୋର୍ କ୍ୱେଶ୍ଚନ ରେ ଇନ ଲିକ୍ୱିଡ ଫୁଏଲ୍ଡ ନାଇଁ ଲାଗବାର ଥିଲା, ଏଟା ହଉଛେ ସଲିଡ ଫୁଏଲ୍ଡ। ଠିକ ହେ, କ୍ୱେଶ୍ଚନ ରେ ଟିକେ ଚେଞ୍ଜ କରିଦେମା। ଏଟା ହଉଛେ solid fueled surface to surface missile, range 700 ରୁ 900 kilometer, successfully test fired from, the right answer is Agni-1. ଅଗ୍ନି-1 ହେଲା ସେ ମିସାଇଲ ହେ, ଯେ କି ସରଫେସ ଟୁ ସରଫେସ ମିସାଇଲ ହେ, ଆଉ ଏଟା ହଉଛେ ସଲିଡ ଫୁଏଲ୍ଡ ମିସାଇଲ। ତାର ରେଞ୍ଜ ହଉଛେ 700 ଟୁ 900 କିଲୋମିଟର। ଆଉ ପେଲୋଡ କାପାସିଟି ଯଦି ଆମେ ଲେଖିକରି ରଖମା, ଆଉ ଯଦି କେନ୍ ଏକ୍ଜାମିନର ପେଲୋଡ କାପାସିଟି ଉପରେ ଗେମ୍ ଖେଲମି ବୋଲିକରି ଭାବବା, ତ 1000 କେଜି ତାର ପେଲୋଡ କାପାସିଟି ହେ। ଆଉ ଅଗ୍ନି-1 ର ସାଙ୍ଗେ ପୃଥ୍ୱୀ-2 ବି ଟେଷ୍ଟ ଫାୟାର କରାହେଇଥିଲା ସେଇ ଚାନ୍ଦିପୁର ଓଡ଼ିଶାରୁ, Integrated Test Range, Chandipur, Odisha, Strategic Forces Command ବୋଲିକରି କହେସନ୍ ବି ସେଟାକେ, ସେନୁ ଟେଷ୍ଟ କରାହେଇଥିଲା। ଆଉ ଏଇଟା ଗୁଟେ ଲିକ୍ୱିଡ ଫୁଏଲ ହେ। ପୃଥ୍ୱୀ-2 ଯେନ୍ଟା ଲିକ୍ୱିଡ ଫୁଏଲ୍ଡ ହେ, ଆଉ ସେ ଲିକ୍ୱିଡ ଫୁଏଲ୍ଡ ର ଯେନ୍ଟା ରେଞ୍ଜ ହେଲା 250 ଟୁ 350 କିଲୋମିଟର, 250 ଟୁ 350 କିଲୋମିଟର। ଏଟା ବି surface to surface missile system ହେ। ଏଟାର ପେଲୋଡ କାପାସିଟି ଅର ଯେନ୍ ଆମର ୱାର ହେଡ ରହିଥିବା, ତାର କାପାସିଟି ହଉଛେ 500 କେଜି, ଏଟା 1000 କେଜି। ଆଉ ଇ ଦୁହିଟା ମିସାଇଲ ସିଷ୍ଟମ ଯେନ୍ ଅଛେ, ଏମାନେ ନ୍ୟୁକ୍ଲିୟର ୱାର ହେଡ କେ ଧରିକରି ଯାଇ, ନ୍ୟୁକ୍ଲିୟର ୱାର ହେଡ କେପାବଲ ହେ, ନ୍ୟୁକ୍ଲିୟର ୱାର ହେଡ କେପାବଲ ମିସାଇଲ ହେ। ଠିକ ହେ। Then, question number 4 is recently seen in news, Felix Baumgartner. Felix Baumgartner died in an accident. Accident ଟା କାଣା ଥିଲା, ମୁଇଁ ଧୀରେ ଧୀରେ କହୁଛେ। Which of the following field does he associated with? Felix Baumgartner ହଉଛନ୍ ଗୁଟେ ପାରାଗ୍ଲାଇଡିଂ ଚାମ୍ପିୟନ ଏ, ଆଉ ପାରାଗ୍ଲାଇଡିଂ ର କ୍ରାଶ ହିଁ ହେଇଥିଲା, ଯେନ୍ଥିର ଲାଗି କି ସେ ପରଦିନ ଇଟାଲୀରେ ପାର ହେଇଗଲେ। ଠିକ ଅଛେ, ଇଟାଲୀରେ ପାର ହେଇଗଲେ। ତ ଇଟାଲୀର ଆମର ଯେନ୍ ପାରାଗ୍ଲାଇଡର ଅଛ, ସରି, ଇଟାଲୀ, ଅଷ୍ଟ୍ରିଆର ପାରାଗ୍ଲାଇଡର ଫେଲିକ୍ସ ବମଗାର୍ଟନର, ଯିଏ କି ପାରାଗ୍ଲାଇଡିଂ କ୍ରାଶ ରେ ହିଁ ଖରାପ ହେଇଗଲେ। ତାଙ୍କୁ 56 ବରଷ ବୟସ ହଉଥିଲା। ଠିକ ଅଛେ, ଏତେ ସୋର ରଖବାର ନାଇଁ ନ, ଆମେ ଖାଲି ଏତକି ଜିନିଷ ଆଇଡିଆରେ ରଖିଥାଉ କି ଫେଲିକ୍ସ ବମଗାର୍ଟନର ବୋଇଲେ ହଉଛେ ସେ ଗୁଟେ ପାରାଗ୍ଲାଇଡର ହେ। Then, question number 5 is the naval exercise SIMBEX 32nd edition, ଯେନ୍ଟାର କି 2025 ରେ ହେବାର ଲାଗି ଯାଉଛେ, ନାଭାଲ ଏକ୍ସରସାଇଜ ସିମ୍ବେକ୍ସ, ଯାହାର କି 32nd edition 2025 ରେ ହେବାର ଲାଗି ଯାଉଛେ, held between India and which of the following country? ସିମ୍ବେକ୍ସ ର ଫୁଲ ଫର୍ମ ଯଦି ଆମେ ଜାନିଛୁଁ ବେଲେ ଆମେ ତାର ଆନ୍ସର ଆରାମ ସେ ଇଜିଲି କରି ପାରମା। ସିମ୍ବେକ୍ସ ର ଫୁଲ ଫର୍ମ ହଉଛେ ସିଙ୍ଗାପୁର, ଇଣ୍ଡିଆ ମେରିଟାଇମ, ମେରିଟାଇମ ବୋଇଲେ ନେଭି ବାଲା, ମେରିଟାଇମ ବାଇଲାଟେରାଲ ଏକ୍ସରସାଇଜ, EX ରେ ଏକ୍ସରସାଇଜ, ଠିକ ଅଛେ, ତ SE exercise, Singapore India Maritime Bilateral Exercise। ତ the right option is Singapore. Singapore ରେ ହିଁ କଣ୍ଡକ୍ଟ ହେବାର ଲାଗି ଯାଉଛେ। ଏଥରର ହୋଷ୍ଟ କଣ୍ଟ୍ରି ବୋଲି ବି କିଏ ପଚରେଇ ପାରବା। ହୋଷ୍ଟ କଣ୍ଟ୍ରି ହେଇଗଲା ସିଙ୍ଗାପୁର। ପ୍ରିଭିୟସ ଥର ହୋଷ୍ଟ କଣ୍ଟ୍ରି ଯିଏ ଥିଲା, ସେଟା ଇଣ୍ଡିଆ ଥିଲା। ପ୍ରିଭିୟସ ଥର 2024 ବାଲାରେ ହୋଷ୍ଟ କଣ୍ଟ୍ରି ଇଣ୍ଡିଆ ଥିଲା, 2025 ବାଲାରେ ହୋଷ୍ଟ କଣ୍ଟ୍ରି ସିଙ୍ଗାପୁର ହେ। ଆଉ ଇନିକେ ଇଣ୍ଡିଆନ ନେଭିର ଯେନ୍ଟା, ଇଣ୍ଡିଆନ ନେଭିର ସିପ୍ ମାନଙ୍କର ଭିତରେ INS Delhi, INS Delhi, INS Satpura, INS Satpura, ଆଉ INS ଶକ୍ତି, INS ଶକ୍ତି ଆଉ INS କିଲତାନ, ଶକ୍ତି ଆଉ INS କିଲତାନ, ଇ ଯେତ୍କି ଇଣ୍ଡିଆନ ନେଭିର ସିପ୍ ପାର୍ଟିସିପେଟ କରିଛନ୍। ଇ ଚାରଟା ସିପ୍ ଧରିକରି ଇଣ୍ଡିଆ ଯାଇଛେ ସିଙ୍ଗାପୁର କେ, ସିମ୍ବେକ୍ସ ଅର 32nd ସିମ୍ବେକ୍ସ କେ ହେଲ୍ଡ କରବାର ଲାଗି, ହୋଲ୍ଡ କରବାର ଲାଗି ଏକ୍ସରସାଇଜ କେ, ଠିକ ହେ। Then question number 6 is, Maharashtra recently announced its very first integrated steel plant at, କେନ୍ ଜାଗାରେ ମହାରାଷ୍ଟ୍ର ତାର ପୁରା ପହଲା ଇଣ୍ଟିଗ୍ରେଟେଡ ଷ୍ଟିଲ ପ୍ଲାଣ୍ଟ, ଇଣ୍ଟିଗ୍ରେଟେଡ ବୋଲିକରି କାଏଁଥିର୍ ଲାଗି ଲେଖା ହଉଛେ? ଇନ ଷ୍ଟିଲ ର ଓର ର ରିଫାଇନାରୀରୁ ଷ୍ଟାର୍ଟ କରି କରି ଆମର ଯେନ୍ ଷ୍ଟିଲ ର ପ୍ରଡକ୍ସନ, ଆଇରନ୍ ଓର୍ ର ରିଫାଇନାରୀରୁ ଷ୍ଟାର୍ଟ କରି କରି, ଗୁଟେ ତ ଆଇରନ୍ ପ୍ଲାଣ୍ଟ ଥିସି ଆଉ ଗୁଟେ ଷ୍ଟିଲ୍ ପ୍ଲାଣ୍ଟ ଥିସି। ଆଇରନ୍ ଓର୍ ର ରିଫାଇନାରୀରୁ ଷ୍ଟାର୍ଟ କରି କରି ଷ୍ଟିଲ୍ ର ପ୍ରଡକ୍ସନ ଦୁଇଟା ହେଇପାରସି, ଏଥିର୍ଲାଗି ଏନୁ ଇଣ୍ଟିଗ୍ରେଟେଡ ଷ୍ଟିଲ୍ ପ୍ଲାଣ୍ଟ ବୋଲି କୁହାହେସି। ଆଉ ତାର ରାଇଟ ଅପସନ is Gadchiroli. Gadchiroli ଗୁଟେ ମହାରାଷ୍ଟ୍ରର ଡିଷ୍ଟ୍ରିକ୍ଟ ଟେ, ଆଉ ସେ ଡିଷ୍ଟ୍ରିକ୍ଟ ର ଯେନ୍ ଦୁଇଟା ପ୍ଲାଣ୍ଟ, ଦୁଇଟା ଇଣ୍ଟିଗ୍ରେଟେଡ ଷ୍ଟିଲ୍ ପ୍ଲାଣ୍ଟ ର ଟାର୍ଗେଟ ରଖା ହେଇଥିଲା, ସେଥିରୁ ଗୁଟେ ତ ଅଲରେଡି ହେଇଯାଇଛେ, ଆଉ ଗୁଟେ ବର୍ଷେ ଭିତରେ ହେବା ବୋଲିକରି ମହାରାଷ୍ଟ୍ର ଏ କରିଛେ। ଆଉ ସେଟା ହେଡ୍ରି, ହେଡ୍ରି ଗୁଟେ ଭିଲେଜ ର ନାଁ ଏ, ଗାଁ ର ନାଁ ଏ, ଆଉ Hedri village of Gadchiroli district ରେ ହେ ଦୁଇଟା ଷ୍ଟିଲ୍ ପ୍ଲାଣ୍ଟ ହେବା। ଠିକ୍ ହେ, ଦେନ୍ ଗୁଟେ ଅଲରେଡି ଅଛେ, ଆଉ ଗୁଟେ ପ୍ଲାନ ହେଇ ସାରିଛେ ଅର୍ ଆନାଉନ୍ସ କରି ସାରିଛେ ମହାରାଷ୍ଟ୍ର ଷ୍ଟେଟ ଗଭର୍ଣ୍ଣମେଣ୍ଟ। ଠିକ୍ ହେ, ଦେନ୍ which Indian win first UWW Gold Ranking of 2025? ଇହାଦେ UWW ଗୁଟେ କାଣା ଏ? UWW ବେଲେ ହଉଛେ United World Wrestling Gold, ଠିକ୍ ଅଛେ? United World Wrestling Gold Ranking, ଯେନ୍ଟା ଇଣ୍ଡିଆନ ଜନେ ଫାର୍ଷ୍ଟ ଟାଇମ ର ଲାଗି 55 kg ର କମ୍ପିଟିସନ ରେ ୱିନ୍ କରିଛନ୍। ତାକର ନାଁ ହଉଛେ ସୁଜିତ କଲକଲ। ସୁଜିତ କଲକଲ, ଠିକ୍ ହେ। ଆଉ ଇ ଯେନ୍ UWW Gold Ranking or UWW Ranking ର ଟୁର୍ଣ୍ଣାମେଣ୍ଟ ଥିଲା, ସେ ଟୁର୍ଣ୍ଣାମେଣ୍ଟ ଟା UWW tournament ଏନ୍ତା ଲେଖା ବି ହେଇପାରବା, କ୍ୱେଶ୍ଚନ ଏକ୍ଜାମିନର ସେଟ୍ କରି ପାରବା। UWW tournament 2025 held at, କେନ ହେଇଥିଲା? ହେଇଥିଲା ଯେନ୍ ସିଟି ତାର ନାଁ ହଉଛେ ବୁଡାପେଷ୍ଟ। ବୁଡାପେଷ୍ଟ, ଆଉ ସେଟା ହଙ୍ଗାରୀରେ ଅଛି। ଅଷ୍ଟ୍ରିଆ, ହଙ୍ଗାରୀ, ହଁ, ସେଇ ହଙ୍ଗାରୀରେ ଅଛି, ଠିକ୍ ହେ। Question number 8 is the city in news. The city in news recently named Ramallah, located at. ରାମଲ୍ଲା ସିଟିଟା କେନୁ ଅଛେ ବୋଲିକରି ପଚରୁଛେ। ରାମଲ୍ଲା, ରାମ ଲାଗିଛନ୍ ମହାପୁରୁ ଆଉ ଆଲ୍ଲା ବି ଲାଗିଛନ୍ ମହାପୁରୁ। ତ ରାମଲ୍ଲା ସିଟି କେନୁ ଲୋକେଟେଡ ହେଇଥିବା ଯଦି ଆମେ ଗେସ୍ କରି କରି କହବାର୍ ଲାଗି ଚାହେମା ବେଲେ ଇନୁ ଭୁଲ ହେଇଯିବା। ଆମର ଚାରିଟା ଅପସନ ଟିକେ ଡିଫିକଲ୍ଟ ପଡି ଯାଇଛେ। ତ ଏକ୍ଜାକ୍ଟଲି ଆମେ ଜାନୁ କି ଇଟା ଯେନ୍ ଲେବାନନ ଅଛେ, ସେ ଲେବାନନ ଆମର ମେଡିଟେରେନିଆନ ସି ର ବର୍ଡର କେନ୍ତା ଡ୍ର କରିଦଉ। ମେଡିଟେରେନିଆନ ସି ର ବର୍ଡର ରେ ଉପରେ ଯେନ୍ଟା ଅଛେ ଏଟା ଲେବାନନ ଏ, ଇନୋ ଯେନ୍ଟା ଅଛେ ଏଟା ସିରିଆ ଏ, ଇନୋ ଯେନ୍ଟା ଅଛେ ଏଟା ସିରିଆ ଏ, ତାର ତଲେ ଯେନ୍ଟା ଅଛେ ଏଟା ଜୋର୍ଡାନ ଏ। ଇ ମ୍ୟାପ କେ ଡ୍ର କର, ଠିକ୍ ଅଛେ। ତାପରେ ଏନ୍ତା ହେଇକରି ଗୁଟେ କଣ୍ଟ୍ରିଟେ ଅଛେ, ଯେନ୍ କଣ୍ଟ୍ରି କେ କି ଇସ୍ରାଏଲ ବୋଲି କହେସନ୍, ଇସ୍ରାଏଲ ବୋଲି କହେସନ୍, ଇସ୍ରାଏଲ ବୋଲି କହେସନ୍। ଇଟା ହଉଛେ Mediterranean C, blue colour, Mediterranean C, Mediterranean C. ଆଉ ଇସ୍ରାଏଲ ର ମଝିରେ ଗୁଟେ ପାଲେଷ୍ଟାଇନ ର ଏରିଆଟେ ରହିଯାଇଛେ ଇନୁ, ଆଉ ଇନ ଗୁଟେ ପାଲେଷ୍ଟାଇନ ର ଏରିଆଟେ ଏନ୍ତା ଲମ୍ବାଟା ରହିଯାଇଛେ। ଇ ପାଲେଷ୍ଟାଇନ ର ଏରିଆ କେ ଗାଜା ଷ୍ଟ୍ରିପ ବୋଲି କହେସନ୍, ଗାଜା ଷ୍ଟ୍ରିପ ବୋଲି କହେସନ୍। ଇ ପାଲେଷ୍ଟାଇନ ର ଏରିଆ କେ ଯେନ୍ଟା, ଇଟାକେ ୱେଷ୍ଟ ବ୍ୟାଙ୍କ ବୋଲିକରି କୁହାହେସି, ୱେଷ୍ଟ ବ୍ୟାଙ୍କ ବୋଲିକରି କୁହାହେସି। ଇ ୱେଷ୍ଟ ବ୍ୟାଙ୍କଟା କାହାର ୱେଷ୍ଟ ବ୍ୟାଙ୍କ ହେ? This West Bank ଗୁଟେ ରିଭର ର ୱେଷ୍ଟ ବ୍ୟାଙ୍କ ହେ, ଯେନ୍ ରିଭର ର ନାଁ କି ଜୋର୍ଡାନ ହେ, ଯେନ୍ ରିଭର ର ନାଁ କି ଜୋର୍ଡାନ ହେ, ଅର୍ ଜୋର୍ଡାନ ରିଭର ହେ। ଆଉ ସେ ଯେନ୍ ଜୋର୍ଡାନ ରିଭର ଅଛେ, ତାର ୱେଷ୍ଟ ରେ ଅଛେ ବୋଲି ତାକେ ୱେଷ୍ଟ ବ୍ୟାଙ୍କ ବୋଲି କୁହାହେଲା। ଇ ୱେଷ୍ଟ ବ୍ୟାଙ୍କ ର most important town or administrative capital ଇ ଜାଗାରେ ଯେନ୍ଟା ଅଛେ, ଇ କ୍ୟାପିଟାଲ ର ନାଁ ହଉଛେ ରାମାଲ୍ଲା। ରାମାଲ୍ଲା। ତ Ramallah is the capital city of Palestine. ଆଉ ସେ ପାଲେଷ୍ଟାଇନ ପୁରା ଟୋଟାଲ ଏରିଆଟା ପାଲେଷ୍ଟାଇନ ହଉଥିଲା, ଇସ୍ରାଏଲ ତାକେ ଖାଇ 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 କରି ଇ ୱେଷ୍ଟ ବ୍ୟାଙ୍କ ଆଉ ଗାଜା ଷ୍ଟ୍ରିପ ଦୁଇଟାକେ ଛାଡ଼ି ଦେଇଛେ। ନେକ୍ସଟ ୱାର ରେ ବୋଧେ ଲାଗୁଛେ ଇ ୱେଷ୍ଟ ବ୍ୟାଙ୍କ ର ଆଉ ଗୁଡ଼ା ଦୁ ଜାଗାକେ ଖାଇଦେବା। ଆଉ ଇ ରାମାଲ୍ଲା ର ଇ ସାଇଡ ରେ ହିଁ ଯେନ୍ କ୍ୟାପିଟାଲ ଅଛେ, ଯେନ୍ଟା କି ଇସ୍ରାଏଲ ର କ୍ୟାପିଟାଲ, ସେ ଇସ୍ରାଏଲ ର କ୍ୟାପିଟାଲ ହଉଛେ ଜେରୁଜାଲେମ। ଇସ୍ରାଏଲ ର କ୍ୟାପିଟାଲ ହଉଛେ ଜେରୁଜାଲେମ, ଠିକ୍ ଅଛେ। ତ ରାମାଲ୍ଲା ଗୁଟେ ସିଟି ହେ। ଆଉ କେତେଟା ଇମ୍ପୋର୍ଟାଣ୍ଟ ସିଟି, ହେବ୍ରନ ଗୁଟେ ବି ଇସ୍ରାଏଲ ର ସିଟି ହେ। ହେବ୍ରନ ଗୁଟେ ବି ଇସ୍ରାଏଲ ର ଇମ୍ପୋର୍ଟାଣ୍ଟ ସିଟି ହେ। ନେବୁଲସ, ନେବଲସ ଗୁଟେ ଇସ୍ରାଏଲ ର, ଜେନିନ, ଜେନିନ, ବେଥଲମ, ବେଥେଲେମ, ଏଟା ବି ଗୁଟେ ଇସ୍ରାଏଲ ର ଇମ୍ପୋର୍ଟାଣ୍ଟ ସିଟି। ଇସ୍ରାଏଲ ର କହିଲି ନା, ପାଲେଷ୍ଟାଇନ ର ଇମ୍ପୋର୍ଟାଣ୍ଟ ସିଟି। ଠିକ୍ ହେ, then question number 9 is, which of the following option best describes Javelin missile? Javelin missile, Javelin missile ପହଲା ଜାନୁ ଆମେ କିଏ ବନେଇଛେ। ବନାବାର କଣ୍ଟ୍ରିଟା ହେଲା USA। USA ର ଗୁଟେ କମ୍ପାନୀଟେ ଅଛେ, ଯେନ୍ କମ୍ପାନୀର ନାଁ ହଉଛେ ରାଇଥନ। ରାଇଥନ ମଝିରେ ବି ଇଏରେ ଆଇଥିଲା, ନ୍ୟୁଜରେ ଆଇଥିଲା। ଯେନ୍ ରାଇଥନ କମ୍ପାନୀ ଅଛେ ଅର୍ ଡିଫେନ୍ସ ମ୍ୟାନୁଫ୍ୟାକ୍ଚରର ଅଛେ, ସେ ବନାଲା ଜାଭେଲିନ ଜାଭେଲିନ୍ ମିସାଇଲ। ଆଉ ଇ ଯେନ୍ ଜାଭେଲିନ୍ ମିସାଇଲ ହେଲା ଗୁଟେ man portable missile, means ଗୁଟେ ଲୋକଟେ ଏକା ଯେନ୍ ମିସାଇଲ ଲଞ୍ଚର ଧରିଛନ୍, ଲଞ୍ଚର ଧରିକରି ଫାୟାର, ହେ ଫାୟାର ସିଷ୍ଟମରେ ଜାଭେଲିନ୍ ମିସାଇଲ କେ ଫାୟାର କରି ହେବା। ଏଟା ଗୁଟେ ଆଣ୍ଟି ଟ୍ୟାଙ୍କ ଗାଇଡେଡ ମିସାଇଲ ହେ, ଆଣ୍ଟି ଟ୍ୟାଙ୍କ ଗାଇଡେଡ ମିସାଇଲ ହେ। ଆଉ ଆଣ୍ଟି ଟ୍ୟାଙ୍କ ଗାଇଡେଡ ବେଲେ କାଣା ହେ? ଗାଇଡେଡ ବେଲେ ତାର ଗାଇଡ ନିଜେ ଭିତରେ ଏକା ଥିବା, ମିନ୍ସ ଫାୟାର ଆଣ୍ଡ ଫରଗେଟ ହେବା। ଫାୟାର ଆଣ୍ଡ ଫରଗେଟ, ମତେ ସେ ଟ୍ୟାଙ୍କ କେ ଦେଖି କରି ଫାୟାର କରବାର ନାଇଁ ନ, ମତେ ଇ ମିସାଇଲ କେ ପ୍ରୋଗ୍ରାମ କରବାର ଅଛେ, ପ୍ରୋଗ୍ରାମ କଲା ପରେ ଫାୟାର କରିଦେବାର ଅଛେ। ସେ ନିଜେ ନିଜେ ଗାଇଡ କରି କରି ଯାଇକରି ସେ ଟ୍ୟାଙ୍କର ସାଙ୍ଗେ ପିଟି ହେବା, ଡାଇରେକ୍ଟ ବି ପିଟି ହେଇ ପାରବା, ଅଲଗା କେନ୍ ସୋର୍ସ, ଅଲଗା କେନ୍ ରାସ୍ତା ଆଡୁ ବି ଯାଇକରି ପିଟି ହେଇ ପାରବା। ଏଟା ତାର ଇଏ, ମୁଇଁ ଖାଲି ଫାୟାର କରମି ଆଉ ଫରଗେଟ କରିଦେମି ଆଉ ମୁଇଁ ଭୁଲି ଯିମି। It's a man portable missile system. Yes, it is a man portable missile system. ଏଟା ଗୁଟେ anti tank guided missile. Okay, both A and B is the correct answer. ଠିକ ଅଛି। Then question number 10. Question number 10 is, in India, which form of euthanasia allowed legally? India ରେ ୟୁଥନାସିଆ, ୟୁଥନାସିଆ ର ମିନିଂ ହଉଛେ ଇଚ୍ଛାଧୀନ, ଇଚ୍ଛା ଲେଖସନ୍ ଯେ କେଜାନେ, ଇଚ୍ଛା ଲେଖିଦେସି, ଇଚ୍ଛାଧୀନ ମୃତ୍ୟୁ। ଆଉ ସେ ଯେନ୍ ଇଚ୍ଛାଧୀନ ମୃତ୍ୟୁ ଅଛେ, ସେ ଇଚ୍ଛାଧୀନ ମୃତ୍ୟୁଟା ଇଣ୍ଡିଆରେ ଲିଗାଲାଇଜଡ ନାଇଁ ଥାଇ, ବଟ୍ 2002 ରେ ଇଚ୍ଛାଧୀନ ମୃତ୍ୟୁଟା ଲିଗାଲାଇଜଡ ହେବାର ଲାଗି ଜୁଡିସିଆରୀରେ ଏଟା ଷ୍ଟାର୍ଟ ହେଲା ଆମର କମ୍ବାଟ। ଆଉ ସେ ଜୁଡିସିଆରୀରେ terminally ill person or terminally ill person means ସେ କିଛି ନାଇଁ କରି ପାରବାର, ଖାଲି ବଞ୍ଚିଛେ, ତାର ଜୀବନଟା ଅଛେ, ହେନ୍ତା ଇଲ୍ ପର୍ସନ ର ଲାଗି ପେସିଭ ୟୁଥନାସିଆ ଆଲାଉଡ କରାହେଲା। ପେସିଭ ୟୁଥନାସିଆ, ଇହାଦେ ଯେନ୍ ପେସିଭ ୟୁଥନାସିଆ, ଆକ୍ଟିଭ, ଡାଇରେକ୍ଟ ଇନଡାଇରେକ୍ଟ ହେନ୍ତା କିଛି ୟୁଥନାସିଆ ଥାଏ ଏକା ନାଇଁ। ତ ଆକ୍ଟିଭ ପେସିଭ ୟୁଥନାସିଆ ବେଲେ କାଣା ଏ? ଆକ୍ଟିଭ ୟୁଥନାସିଆ ବେଲେ ହଉଛେ ଡାଇରେକ୍ଟଲି ଗୁଟେ ପେସେଣ୍ଟ କେ ସ୍ଲୋ ପଏଜନ ଇନଜେକ୍ଟ କରିଦେବାଟା, ସ୍ଲୋ ପଏଜନ ଇନଜେକ୍ଟ କରିଦେବାଟା, ଏଟା ହଉଛେ ଆକ୍ଟିଭ ୟୁଥନାସିଆ। There are countries where active euthanasia allowed Hai. But India cultural significance କେ ଦେଖିକରି ପେସିଭ ୟୁଥନାସିଆ ଆଲାଉଡ ହେ। ଆଉ ପେସିଭ ୟୁଥନାସିଆରେ ପେସିଭଲି ସ୍ଲୋ ପଏଜନ ଇନଜେକ୍ଟ କରବାଟା ହେନ୍ତା ନାଇଁ ସେ। ତ ପେସିଭ ୟୁଥନାସିଆରେ ପେସେଣ୍ଟ ଯିଏ କି ଲାଇଫ ସପୋର୍ଟରେ ଅଛେ, ପେସେଣ୍ଟ ଯିଏ କି ଲାଇଫ ସପୋର୍ଟରେ ଅଛେ, ମିନ୍ସ ଅକ୍ସିଜେନ ଚାଲିଛେ ତାକେ, ଅର ତାର ଏନ୍ତା କିଛି ବି ଟର୍ମିନାଲି ଇଲ୍ ଡିଜିଜ ଅଛେ, ଯେନ୍ ଡିଜିଜ କେ କି ଡେଲି ଡେଲି ମେଡିସିନ ଦେବାର ଲାଗି ପଡୁଛେ, ସେ ମେଡିସିନ ମାନକୁ ୱିଥଡ୍ର କରା ହେଇଯାସି, ୱିଥଡ୍ର କରା ହେଇଯାସି। ତାରପରେ ଯେତେ ଦିନ ବଚଲା ତାର ବଡିର ଇମ୍ୟୁନିଟିରେ, ସେ ଏତେ ଦିନ ବଚଲା, ତାପରେ ପାର ହେଇଗଲା। ତ ପେସିଭ ୟୁଥନାସିଆର ମିନିଂ ହଉଛେ ଯେ ଲାଇଫ ସପୋର୍ଟ କେ ୱିଥଡ୍ର କରିଦେବାଟା, ଲାଇଫ ସପୋର୍ଟ କେ ୱିଥଡ୍ର କରିଦେବାଟା, ଏଟା ହଉଛେ ପେସିଭ ୟୁଥନାସିଆର ମିନିଂ। ଇଣ୍ଡିଆରେ ଲିଗାଲି ପେସିଭ ୟୁଥନାସିଆ ଆଲାଉଡ ହେ, ଫିର ଭି ବହୁତ କେଚ୍ କେଚ୍ ହେ, ବହୁତ ଝଞ୍ଝଟ ହେ। ଡିଷ୍ଟ୍ରିକ୍ଟ ମାଜିଷ୍ଟ୍ରେଟ ଥିବାର ଦରକାର ହେ, ଦୁଇଟା ସିନିୟର ଡକ୍ଟର ଥିବାର ଦରକାର ହେ, ଫ୍ୟାମିଲି ମେମ୍ବର ଆପ୍ଲାଏ କରିଥିବାର ଦରକାର ହେ, ସବୁ ଫ୍ୟାମିଲି ମେମ୍ବରର ସିଗ୍ନେଚର ଦରକାର ହେ, ଏଟସେଟ୍ରା ଏଟସେଟ୍ରା। ଠିକ ଅଛେ, ତ ଆଜିର ଲାଗି ଏତକି। କାଲିର କରେଣ୍ଟ ଆଫେୟାର ଧରିକରି ଆମେ ଫିର ଥରେ ଆଏମା। ଯଦି କରେଣ୍ଟ ଆଫେୟାର ଭଲ ଲାଗୁଛେ ତ ଲାଇକ୍, ସେୟାର, ସବସ୍କ୍ରାଇବ ଟେ, ଠିକ ହେ।